ତାହେଲେ ନା ପଚରୁଥିଲ ପିଲା? ହଏ ତ। ମାମୁଁ ଗୋ। ହଁ। ହେ ମୋର ନାଟ ଧୋତି ମୋର ଶାଢ଼ୀ ଲେତି। ଜହା ମାଲତୀ। ମାମୁଁ ଗୋ। ଓ। ଜାଣିଛ ପିଲା? କାଁ ବୋଇଲ? ହେ ମୋର ନାଟ ଧୋତି ଗୋ ଶାଢ଼ୀ ଲେତି। ଶାଢ଼ୀ ରେ। ହଏ ଗୋ ମାମୁଁ ମୋର। ହଏ ଗୋ ଢୁଲିଆ ମୋର। କିଏ? ମୋର ଘର, ଘର, ଘର। ଓରେ ଘର। ମାମୁଁ ଗୋ। ଓ, ଓ। ସକାଳ ପାଇଲେ। ସତେ। ମାମୁଁ ଗୋ। ହେ ମୋର ନାଟ ଧୋତି ମୋର ଶାଢ଼ୀ ଲେତି। ହେ ମୋର ନାଟ ଧୋତି ମୋର ଶାଢ଼ୀ ଲେତି, ଶାଢ଼ୀ ଲେତି। ହଏ ଗୋ ମାମୁଁ ମୋର, ହଏ ଗୋ ଢୁଲିଆ ମୋର, ହଏ ଗୋ ମାମୁଁ ମୋର, ହଏ ଗୋ ଢୁଲିଆ ମୋର। ମାମୁଁ ଗୋ। ମୋର ନାଟ ଧୋତି ମୋର ଶାଢ଼ୀ ଲେତି। ମୋର ନାଟ ଧୋତି ମୋର ଶାଢ଼ୀ ଲେତି, ଶାଢ଼ୀ ଲେତି, ଶାଢ଼ୀ ଲେତି। ଏ ହେ, ନଖରିଆ ଫସାଉଚା। ଏ ହେ, ନଖରିଆ ଫସାଉଚା। ଏତେ ଜିନିଷ ପଚରୁଚା। ଏ ହେ, ନଖରିଆ ଫସାଉଚା, ଜିନିଷ ପଚରୁଚା। ଏ ନଦୀ କୋଣ। ଏ ହେ, ଜାନୁ ଜାନୁ ଶୁଣିବ ନ କାହାକେ କସମଣ। ମାମୁଁ ଗୋ। ଓ। ନାଇଁ ଜାନବା? ନାଇଁ ଜାନବା। ସତେ। ହଏ, ହଏ। ମାମୁଁ ଗୋ। ଓ, ଓ। ଆର୍ କାଁ ଜାନିଛ? କାଣା ଗୋ? କାଁ ବଲସ? ଜୁରେ ଗନ୍ଧର୍ବ କାଁ ହେଲା ଗୋ ପିଲା? ସବୁ ପଛେ କରବ। ଆର୍ କାଣା ସେ ନାଇଁ? ଆର୍ ଗୁଟେ ଜିନିଷ ଆମର ଇନେ ନାଇଁ ଚଲେ ରେ ମା। କେନ୍ତା? ଇ ଲଣ୍ଡନ ଫଣ୍ଡନ ବଲବାଟା ଆମର ଇନେ ନାଇଁ ଚଲେ। ମାମୁଁ ଗୋ। ଓ। ହେଟା ବି ଚଲୁଥିବା? ବିଲକୁଲ ନାଇଁ। ସତ୍ କହୁଛ? ହେଟା କହିଲୁ ବୋଇଲେ। ହଁ। ଦେବେ ଯେ ଫଲାବା ପାଟ ନାଇଁ ଖାଅ। ସତ୍ କହୁଛ? ହଏ ଗୋ। ମାମୁଁ ଗୋ। ହେ ଇଆଡ଼େ ସିଆଡ଼େ ନାଇଁ ଦେଖୁଥିବ, ଇଆଡ଼େ ସିଆଡ଼େ ନାଇଁ ଦେଖୁଥିବ, ମତେ ଝୁଲୁକି ଯାଉଛେ ଛାତି, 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 ଛାତି। ମୋର ନାଟ ଧୋତି, ମୋର ନାଟ ଧୋତି, ମୋର ଛାତି, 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 ଛାତି। ହେଲା ତ। ସତେ କାଁ? ହଏ, ହଏ। ଗୁଟେ କଥା ଗୋ ମାମୁ। କାଣା ଗୋ? କାଣା ବଲସ? ମାମୁ ଗୋ, ହଁ। ମତେ କିଏ ଗୁଟେ ଯେ ପିଲା ଏତେ ନିଶା ରାତି ଡାକ ଦଉଥିଲେ। ତମକୁ କିଏ ଡାକୁଥିଲା? ହଏ ଗୋ। ଏ ମା, କାହାର ଦରକାର ଥିବା ଡାକିଥିବା। ଯେ ନିଶା ଡାକୁଛନ୍। କବା ଥିବା ବୋଲି ଡାକିଥିବା ରେ ମା ତତେ। ମାମୁ ଗୋ। ସତ୍ ସତ୍ କହ। ଏ ମା, ମୁଇଁ ନାଇଁ ଜାନି ପୁତା ହେଟା। ନାଇଁ ଜାନି? ହୁଁ। ମାମୁ ଗୋ। ହଁ। ହେ ମତେ ନିଶା ରାତି ଗୋ ମାମୁ, କିଏ ଗୋଟେ ଡାକିଲା କହ ସତ୍ ସତ୍। ମାମୁ ଗୋ, ହେ ମତେ ଅଧା ରାତି ଗୋ ପିଲା, କିଏ ଗୋଟେ ଡାକିଲା କହ ସତ୍ ସତ୍। ହେ ମତେ ନିଶା ରାତି ଗୋ, କିଏ ଗୋଟେ ଡାକିଲା କହ ସତ୍ ସତ୍। ହେ ମତେ ଅଧା ରାତି ଗୋ ପିଲା, କିଏ ଗୋଟେ ଡାକିଲା କହ ସତ୍ ସତ୍। ଟ୍ରାନ୍ସରେ ପଳେଇଯା ମାମୁ ଗୋ। ନିଶା ରାତି ପଳେଇଯା ରଜା ଗୋ। ଟ୍ରାନ୍ସରେ ପଳେଇଯା ମାମୁ ଗୋ। ନିଶା ରାତି ପଳେଇଯା ରଜା ଗୋ। ମାମୁ ଗୋ। ହେ ମତେ ଅଧା ରାତି ଗୋ ପିଲା, କିଏ ଗୋଟେ ଡାକିଲା କହ ସତ୍ ସତ୍। ହେ ମତେ ଏତେ ରାତି ଗୋ, ତୁତି ମଣି ଡାକିଲା କିଏ କହ। ମାମୁ ଗୋ, ବୋଲେ କିଏ ଡାକୁଥିଲେ ପିଲା? ଏ ମା, ବାବୁ ଡାକୁଥିଲେ। ବାବୁ ବୋଲେ କିଏ? ସେ ବନ୍ଧା ମୁଡ଼ିଆ। ମା କିଏ ବୋଲେ କା? ସେ ବଡ଼ ମୁଡ଼ିଆ। ମାମୁ ଗୋ, ବଡ଼ ମୁଡ଼ିଆ ବୋଲେ କିଏ ଗୁଟେ ଅଛନ୍? ସେ ଟଙ୍ଗ ଟଙ୍ଗ। ଟଙ୍ଗ ଟଙ୍ଗ ବୋଲେ କିଏ? କୁଷ୍ଟଙ୍ଗ। କୁଷ୍ଟଙ୍ଗ ବୋଲେ କା କିଏ? ସେ ଯଶୋଦା ରାଣୀ ପୁଅ ଗୋ। ମାମୁ ଗୋ। ତାହାର ପୁଅ? ଯଶୋଦା ରାଣୀ। ସତେ କେଁ? ହଁ। କେନ୍ତା ସେ ରାଣୀ ବୋଲେ କିଏ ସେଟା? ମାମୁ ଗୋ। ହଁ। ଦାସ ରାଣୀ ବଲସନ୍ କାଁ? କାଁ ବଲସନ୍ ସେ? ରାଣୀ ଗୋ ମାମୁ। ରାଣୀ ହେ। ରାଣୀ ହେ। ମୁଇଁ ଯେ ରାଣୀ, ମୁଇଁ ଯେ ରାଣୀ। ମାମୁ ଗୋ। ବୋଲେ ସେମାନେ ଡାକି ଦଉଥିଲେ? ହଏ, ହଏ। ଯେ ଗୁଟେ କଥା ପିଲା। କାଣା ଗୋ? ହେ ଦୂତୀ ଦୂତୀ ବୋଲି କିଏ ଡାକିଲା ଗୋ? ହେ ନିଶା ରାତି କିଏ ଡାକୁଥିଲା ମା? କହ ଗୋ ଢୁଣିଆ ପିଲା, କହ ଗୋ ଢୁଣିଆ ପିଲା। ଛାଡ଼ି ଦେ। ମାମୁ ଗୋ, ଚା ପିଆ ପିଇ ବି ବନ୍ଦ ହେଇଯିବା। ନାଇଁ କାଁ? ମାମୁ ଗୋ। ହଁ। ହେ ଦୂତୀ ଦୂତୀ ବୋଲି କିଏ ଡାକିଲା ଗୋ? ନିଶା ରାତି କିଏ ଡାକୁଥିଲା ମା? ହେ ଦୂତୀ ଦୂତୀ ବୋଲି କିଏ ଡାକିଲା ଗୋ? ହେ ନିଶା ରାତି କିଏ ଡାକୁଥିଲା ମା? ମାମୁ ଗୋ, କହ ଗୋ ଢୁଣିଆ ପିଲା, କହ ଗୋ ଢୁଣିଆ ପିଲା, କହ ଗୋ ଢୁଣିଆ ପିଲା, କହ ଗୋ। ସେ। କାଁ ବୋଲବେ? ମାତା କହ। କାଁ ବୋଲି? ମାତା ବଲ। ଗାଡ଼ଛୁଆ। ମାମୁଁ ଗୋ। ଓ, ଓ। କେ ଡାକୁଥିଲା କହନି ଯେ ପିଆ? ଏ ମା, ଗୋପପୁର ସେ ବାବୁ କହିନି। ବାବୁ ଡାକୁ ଦଉଥିଲେ? ସେ କଳା କାହ୍ନୁ। ସତେ? ହଁ। ମାମୁଁ ଗୋ। ହଁ। ସାଜ ବେଲେ ଗୋପୀନା ଯା, ଯା। ହୋ, ଯା, ଯା ବେଲେ ଗୋ ମାମୁଁ ଯା, ଯା। ଏ ମାମୁଁ, ଇନୁ ଗଲେ କାଏଁ ତମେ ଧୁଡ଼ା ଛାଡ଼ାବ? ମାମୁଁ ଗୋ। ଓ! ପଛେ ପଛେ ଯିବୁ ଯେ। ହେନ୍ତା କାଁ? ହଏ ଗୋ। ମାମୁଁ ଗୋ। ହେ ମତେ ଚୁମ୍ମା ଗୁଟେ ଦେଇଛେ ରେ ପରଦେଶୀ ରାଜା। ଧୀରେ ଧୀରେ। ମାମୁଁ ଗୋ। ଯା, ଯା ବେଲେ ଗୋ ମାମୁଁ, ଯା, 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 ଯା। ଓ, ଯା, ଯା ବେଲେ ଗୋ ମାମୁଁ, ଯା, ଯା, ଯା। ମାମୁଁ ଗୋ, କାଣା ଜାନିଛ? କାଣା ଗୋ? ଏ ପିଲା, ଯେନକେ ଯିବୁ ସେନକେ ଯିବୁ, ଏନ୍ତା କରବୁ ରେ, ଏନ୍ତା କରବୁ ରେ। ଘରେ ଘରେ ତୁଇ ରାଜା ମତେ ଖୋଜୁଥିବୁ ରେ, ଖୋଜୁଥିବୁ ରେ। ବୋଇଲେ ବାବୁ ନିକେ ଯିମା। ଯିମା, ଯିମା। ସତେ ଗୋ। ହଁ ଗୋ। ମାମୁଁ ଡାକିଦେମା ବାବୁକେ। ଚାଲ। ସତେ? ହଁ। ହେ କହ୍ନେଇ, ନ କରି ଅଭିମାନ, ତୁମ ବିନା ନ ବୁଝଇ ଅବୁଝା ମନ। ମାମୁଁ ଗୋ, ଡାକିଦେମା ତାହେଲେ। ସତେ ଗୋ। ହେ ଆସ ହେ କହ୍ନେଇ, ନ କର ଅଭିମାନ, ତୁମ ବିନା ନ ବୁଝଇ ଅବୁଝା ମନ। ଆସ ହେ କହ୍ନେଇ, ନ କର ଅଭିମାନ, ତୁମ ବିନା ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ, ମାମୁଁ ଗୋ, ସେ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରେ ଛାଡ଼ିଲେ ଘର ପିରତି, ଗୃହ ପିରତି, ଗୃହ ପିରତି। ଯା ଗୋ ମା। ମାଇଁ ମାନେ ଆମକେ ଡାକ ଦଉଥିଲେ। ନିଜେ ବାବୁ ଜମାଇ। ତ ସେ ବଡ଼ ବଡ଼ିଆ ଭଳିଆ ନା ଲାଗଲା ମତେ। ହଁ। ଯେନା ଗୋ ପିଲା। ହଁ। ତୁମେ ମତେ ଡାକ ଦେଇଛ? ଆର୍ କିଏ ନୁହେଁ ସେ ସୁନା, ମୁଇଁ ତମକୁ ଡାକ ଦଉଥିଲି ବୋ। କାଁ ବୋଲିକି ସାଥେ ଡାକ ଦେଇଛ ମତେ? କାଁ ବୋଲିକି ଡାକ ଦେଇଛ ବୋଲୁଛ? କାଁ କ ଡାକିଛ? ଆରେ, ଇ ଯେନ୍ ମହାନଦୀ ନାଇଁ ଯାଇଛେ ଆମର ରତନଗିରି। ଠିକ୍ ହେଇଛି ଯେ, କାଁ? ମହାନଦୀ। ହଏ ଗୋ। ହେ ନଦୀ ଭାସି ଯାଉଛେ ମୋର ସୁନା, ତମେ ଛିନି ଧରବ କାଁ? ଛିନି ନାଇଁ ଧର। ହଁ। ଆଉ ଛିନବା ଲୋକ ନାଇଁ ନା। ଯିବା କେ ମୁଁ ଛିନି ଛୁନା ଧରି ପାରୁନି। ଆଁ? କାଁ ଯଦି ଭାସି ଯାଉଛେ? ଆଣିଛ? ଆଣିଛ ବୋଲୁଛ? ହଏ, ହଏ। ବାବୁରେ। ହଁ, ହଁ। ଆଜି ସେ ଯମୁନା କୂଳେ କଦମ୍ବ ମୂଳେ ଯାଇଥିଲି, ମୁଇଁ ବସିଥିଲି। ବସିଥିଲ? ଇ ଗୋପପୁରର ସୁନ୍ଦରୀ ଗୁଟାକେ ଆଜି ମୁଇଁ ଦେଖିଦେନି ସେ ଜାଗା। ମା, ସୁନ୍ଦରୀକେ ଦେଖିଲ ଯେ? ଯେତେବେଳେ ମୋର୍ ମନ ଠିକ୍ ଅଛେ ବୋଲୁଛ। ନା, ନାଇଁ କୁହନ ମା। କେନ୍ତା ଲାଗୁଛେ ଗୋ? ଖାଇକି ଉଠେ ଖାନା ଏନ୍ତା। ବଢିଆ ପାଗଲ ଏନ୍ତା ଲାଗି ଯାଉଛେ। ଏ ବାବୁ ଗୋ। ହଁ। କାଣା ହେଇଗଲା ତମକେ ଏନ୍ତା କରୁଛେ? କାଣା ହେଇଗଲା ବୋଲୁଛ? ହଏ, ହଏ। ମତେ କେନ୍ତା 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 ଲାଗି ଯାଉଛେ ମୋର୍ ସିନା ଗୋ। ହଁ, କେନ୍ତା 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 ଲାଗୁଛେ? ସେ ଧନକେ ନାଇଁ ପାଇଲେ ମୁଇଁ ଦେଖ କେ କାଣା ଖାଇକି ମରିଯିମି, ମହରା ମରି ପଡୁଛେ। କାଣା ଖାଇକି ମରିଯିବ? ନାଇଁ ପାଇଲେ? ହଁ। ମହାଦେବ ପାଗଲ ହେଇଗଲ। ତମେ କେ ଯାଇକିରି ଆଇନ ଦେବ କା ବୋଲିକିରି ମୁଇଁ ମଜା ବଗି ବୋଲେ ତମେ ବୁଝି ପାରୁଛ ଭାଇ। ହଁ। କେନ୍ତା ମଜା ବୁଝିବି? ମୁଇଁ ଭାବର ନଦୀରେ ଭାସି ଯାଉଛେ, ଭାବର ନଦୀରେ ଭାସି। ହଁ, ସେଟା ଆମର କେନ୍ତା ଲାଗो? କେନ୍ ଭାବ? କେନ୍ତା ଦିଶି? କେନ୍ତା ଦିଶି ବୋଲୁଛ? ହଏ, ହଏ। ଲୁକି ଗୋ। ଓ। କହିଦେଲେ ଜାନବ ତ। ହଁ ଗୋ ପିଲା। କେନ୍ତା କେ? ହଁ। ସମସ୍ତଙ୍କ ନାଁ ଗାଁ ପଚରୁଛି, ଆଉ କୋଉ ନାଁ ବୋଲି ପଚରୁଛି। ଭୁଲିଆ ବି କହୁ, ତା ନାଁ ଗାଁ କହୁ, ତା ପିତା ମାତା କହୁ, ନହେଲେ ଆଜ୍ଞା କହୁ। ଏତିକି ମୋର ଧନ୍ୟବାଦ, ମୋର ଅନୁରୋଧ। ବାପରେ। ହଁ। ଏଇଟା ହେଡଲାଇନ ବନାବା। ଏ ବାବୁ। ଆଜ୍ଞା ଜଣେ ଆସିକି ସୁନ୍ଦର କଥାଟା ପଚାରିଛ। ଠିକ ଅଛି। ଦେଖ ରେ ବାବା। ହଁ। ସମସ୍ତଙ୍କର ନାଁ ତ ତୁଇ ପଚରଉଛୁ। ହଁ। ତୋର ନାଁ କାଣା ଯେ କହ? ହଁ, ମା। ହଁ। କାଣା ତୋର ନାଁ ଯେ? ଦିବ୍ୟା। ନାଇଁ ଗୋ, ତୋର ନାଁ କାଣା? ମୋ ନାଁ ଶଙ୍କର। ଶଙ୍କର। ତୋର କାଁ ପଚରା। ବାବୁରେ। ହଁ। ଶୁନିଥା କେନ୍ତା କେନ୍ତା ଜିନିଷ ବାହାରୁଛି। ବାହାରିବା ତ। ହଁ? ଏଟା ବୌଦ୍ଧ ଏରିଆ। ବୌଦ୍ଧ ଏରିଆ ରେ ବାବୁ, ଏଟା ଅଲଗା ଏରିଆ ନୁହେଁ। ବରା ପଏଣ୍ଟ ନା ଚଲେ। ସିଧା ସିଧା ଯିବାକେ ପଡବା ନି? ହଁ, ହଁ। ଯେ ଦୁତି ଗୋ। ହଁ, ହଁ। ଆଜି କହିଦେମି କାଣା ହେଇଛେ ଜାନିଛ ନା ମତେ ନା? କାଣା ଗୋ ବାବୁ? କାଣା ହେଇଛେ କହିଦେମି? ହଁ। ଆଗୋ ଦୁତି। ଓ ଗୋ। କହିଦେମି ତ। ମାମା ଗୋ, ନା, ନା, ତୁମେ କହିଦିଅ। କାଣା ହେଲା? ତୁମେ କହିଦିଅ। ଏ ମାମୁ, ହେତ୍କି ଜାନି। ଇ ବାବୁ ଲାଜେ ହଉଛେ ମତେ। କହି ଦଉଛେ ମୋର ସିନା। ସତେ କାଁ? ଆଗୋ ଦୁତି ଗୋ ମୋର, ଶୁଣ କଥାଟେ ଗୋ, ମନ କଥାଟେ। ହାୟ, ହାୟ। ଦୁତି ଗୋ, ଶୁଣ କଥାଟେ ମୋର, ମନ କଥାଟେ। ଏ ଧନ ଭାଲା ଦେଖିଦେଲି ମୁଇଁ ଆଜି ଧାର ମୁହିକେ। ଆଜି ଭାଲା ଦେଖିଦେଲି ସେ ମୋର ରିଙ୍ଗ ପିନ୍ଧିକେ। ଦୁତି ଗୋ ମୋର, ଏ ସୁନାରେ ମୋର, ଧନରେ ମୋର, ସୁନ କଥାଟେ, ମନ କଥାଟେ। ତମେ ଏନ୍ତା ରିଙ୍ଗଟେ ପିନ୍ଧିଛ ମୋର ସୁନା। ସେ ମୋର ଧନ ଖାଲି ଏନ୍ତା ଏଡ଼କି ଯେ ଗୁଟେ ନଥଟେ ପିନ୍ଧି ଦେଇଥାନ୍। ମାନେ ତାଙ୍କର ମୁହଁକେ ସାଜି ଯାଉଛେ। ହେନ୍ତା ଭଲ ଲାଗେ ଆଜି ଦେଖି ଦେଇଛେ। ଆଗୋ ଦୁତି ଗୋ ମୋର ସୁନ କଥାଟେ, ମନ କଥାଟେ। ଆଗୋ ଦୁତି ଗୋ ମୋର ସୁନ କଥାଟେ, ମନ କଥାଟେ ଗୋ ସୁନ କଥାଟେ। ଆଜି ଭାଲା ଦେଖିଦେଲି ମୁଇଁ ଧାର ମୁହିକେ। ଆଜି ଭାଲା ଦେଖିଦେଲି ସେ ସବୁ ମୁହିକେ। ଦୁତି ଗୋ ମୋର ସୁନ କଥାଟେ, ମନ କଥାଟେ, ସୁନ କଥାଟେ। ଦୁତି ଗୋ। ହଁ, ହଁ। କାଣା ହେଇଛେ ଜାନିଛ କେଁ ମୋର ସିନା? କାଣା ହେଇଛେ ବାବୁ? ଆଗୋ ମୁଇଁ ଥିଲି କଦମ୍ବ ତଳେ, ତମେ ଗଲ ଯମୁନା ଜଳେ, ତମେ ଗଲ ଯମୁନା ଜଳେ। ଆଗୋ ଦିଦି। ହଁ, ହଁ। ଆର୍ କେତେ ଦିନ, କେତେ ବରଷ କଥା ସେ ମୋର୍ ଧନକେ ଜାନିଛ? ମନ ଫିରେଇଛ କାଁ ଗୋ? ଅତି କଲି ଜାନିଛ। ମୋ ଗଉଜନ କରି ପଳେଇ ଆଇଛ। ଆଗୋ ଧନ ମୋର ସୁଲ ବୟସୀ। ଏ ବରଷେ ନି ହୁଏ ବେଶୀ, ବରଷେ ନି ହୁଏ ବେଶୀ। ହଁ, ହଁ। ଲାଜକୁଲି ଲହ ଦେଖିଛ? ମାମୁଁ ଗୋ। ଓଏ, ଓଏ। ଦେଖିଛେ ତ, ଲାଜେ ହେସି। 16 ବର୍ଷରୁ ଅଧିକା ବି ଦିନେ ନାଇଁ ହେଇଥିବା କାଁ ବୋଲୁଛି। ମାମୁଁ ଗୋ। ଅତି କନିଟା। ପୁରା ଦେଖିଦେଇଛେ, ଜାନିଛ? ଲାଜକୁଲି ଲହ ଦେଖିଛ? ହଏ। ଯେନ୍ତା ଛିନ୍ ଦେଲେ କିରି ମାନେ ପାତ୍ ବାଜି ଗଲେ କିରି ହେନ୍ତା ନାଇଁ ମରି ଯାସି। ହଁ, ହଁ। ହେନ୍ତା ଯଦି ମୁହଁକେ ମୁହଁ ଦେଖା ଦୁଖି ହେଇଯିବ ବୋଲେ ମୁହଁଟା ଏନ୍ତା କରି ଗାଡ଼ି ଦେସି। ତାକର ବି ହେନ୍ତା ବୁଝି ଯାସି। ମାମୁଁ ଗୋ। ଲୁତି ଗୋ। ଆଗୋ ଧନ 16 ବୟସୀ ଗୋ। ବରଷେ ଦିନେ ହୁଏ ବେଶୀ, ବରଷେ ଦିନେ ହୁଏ ବେଶୀ। ଜ୍ୟୋତି ଗୋ, ମୁଇଁ ତ ମୋହରା ଖାଇବି କହୁଛ ମତେ। ମୁଇଁ ତ ଫାଶୀ ଲଗେଇ ଖାଇବି କହୁଛ ମତେ। ଜ୍ୟୋତି ଗୋ, ଯାଇ ଆଣି ଦେବ ରାଧାକେ ମତେ। ଯାଇ ଆଣି ଦେବ ରାଧାକେ ମତେ। ଜ୍ୟୋତି ଗୋ, ମୋର କଥା ଦେ, ମାନ କଥା ଦେ। ଜ୍ୟୋତି ଗୋ। ହଁ, ହଁ। ଆର୍ କେନ୍ତା ଦିଶୁଛନ୍ କହିମି କେଁ? ମତେ ନାଇଁ କହ ନା ଆରୁ। ମାମୁଁ ଗୋ। ଓ, ଓ। କିଏ କେନ୍ତା ଦିଶୁଛନ୍ ଯେ ମତେ କହୁଛନ୍ ଦେଖୁଛ? ହେନ୍ତା ଦେଖିନି ଆର୍ କହିଦେନି ଯେ କାଣା ହେଲା। କେନ୍ତା ଦେଖିଛନ୍? କେନ୍ତା ବୋଲୁଛ? ହଁ, ହଁ। ଏ ବାବରେ, ଆ କଥା ମୁଇଁ କଜଲି ଆଖି ଗୋ। ଚାଲୁଥିସି ରେଡ଼ିକେ ଦେଖି, ଚାଲୁଥିସି ରେଡ଼ିକେ ଦେଖି। ଏ କପାଲ ତୋର ଟିକଲି ଟିକା। ଦେଖୁଥିଲେ କରୁଥା, ଦେଖୁଥିଲେ କରୁଥା। ଏ କହ ତୁତେ କେନ୍ତା ନାଇଁ ହେତା। ଏ ତୁହି, ଏ ପଡ଼ିଗଲେ ଆମେ ଦୁଇଟା ଗୋ, ଦୁଇଟା। କଛା ଶୁଆ ଶାରୀ କେନ୍ତା ଦିଶବ ଗୋ? ନାଇଁ ଦିଶେ। କେନ୍ତା ଲାଗୁନ? ହଁ, ହଏ ଗୋ। କାଁ ଦିଶବେ ଗୋ? କଛା ଶୁଆ ଶାରୀ କେନ୍ତା ଦିଶବ? ଚୁଚାଟା। କିଛି ନାଇଁ ଦିଶବ। କିଛି ବୋଲୁଛ। ହଁ। ଇଟା ତମର ହେ ବନାରସ ଆଡ଼େ ନାଇଁ ଚଲବା ହେ। ବଲାଙ୍ଗୀର ତଲେ ଯେନ୍ ଅଛେ। ଆରେ ସେମାନେ ନାଇଁ ଚଲେ। ଆମର ବୌଦ୍ଧ ଜିଲ୍ଲାରେ ନାଇଁ ଚଲେ। ସତେ କାଁ? ଦୁତି ଗୋ। ହଁ। ଆମେ ଯଦି ଦୁହି ଜଣ କେନ୍ତା କେନ୍ତା କି ଯାଇକି ତମେ ଯଦି କହି କୁହା କିନା ଜଏଣ୍ଟ କରିଦେଲ, ସେଟିଂ କରିଦେଲ। ହଏ। ଇ ଯଦି ବଢିଙ୍ଗା ଥିଗଲା ଯେ କେତେବେଲେ ବୌଦ୍ଧ ଯଦି ବୁଲି ଆସିଥିଲା। ହଏ ଗୋ। ଏ ବା, ଇଟା ପ୍ରକୃତରେ ବାବରେ ସତେ ଏନ୍ତା ଶୁଆ ଶାରୀ ନିତାନ ଜୁଡ଼ିଦାର ଦିଶୁଛନ୍ ବୋଲେ। ହେନ୍ତା ବୋଲେ। ଦିନେ ନାଇଁ ଦିନେ ହେଲେ ବଢିଙ୍ଗା ଲୋକେ ଦେଖବେ, ଜାନିଛ? ସତେ କାଁ? ଆଗୋ, ଆଗୋ ଜୁତି। ଓ। ଆଗୋ କପାଲେ ତାର ଟିକିଲି ଟିକା ଆଗୋ। ଦେଖୁଥିଲେ ରକ୍ତ ଲୁହା, ଦେଖୁଥିଲେ ରକ୍ତ ଲୁହା। ଏ କପାଲେ ତାର ଟିକିଲି ଟିକା, ଦେଖୁଥିଲେ ରକ୍ତ ଲୁହା, ଦେଖୁଥିଲେ ରକ୍ତ ଲୁହା। ଦୁତି ଗୋ, ଖାଲିଆପଦାର ସତ୍ୟେଶ୍ୱର ପ୍ରଧାନ ଆଜ୍ଞା ଆସିକରି ଦୁତି ଏବଂ କୃଷ୍ଣଙ୍କୁ 10 ଟଙ୍କା ମୁଦ୍ରା ପୁରସ୍କୃତ କରିଛନ୍। ହଁ। ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି ହେବାର ଆନନ୍ଦ ହେବାର। ହରି ବୋଲ। ଧନ୍ୟବାଦ। ଆମର ସେ ଧନ ଦିଶୁଛନ୍। କେନ୍ତା ଦିଶୁଛନ୍ ଯେ କହିଲେ ଯେ? ହେ ତାକେ ମୁଇଁ ଦେଖି ଦେଖି କରି, ଦେଖି ଦେଖି କରି, ଦେଖି ଦେଖି କରି ସହି ନାଇଁ ପାରଲେ। ଆମର ପଦ୍ମାଲୟା ବାଲା ରାଗି ନଦୀ ଆସିଛନ୍। ସେମାନେ ବି ପଳେଇ ଆଇଛନ୍। ଦିନେ ବି ଖୋଜୁଥିଲେ, କେବେ ବି ଚାନ୍ସ ପାଇ ନାଇଁ ପାରୁଥିଲେ। ସତେ କାଁ? ଆଜି ପଡ଼ି ଯାଇଛନ୍ ଧରା କମର ସିନା। ସତେ? ସେଟାକୁ ଦେଖି ଦେଖିକିରି ମତେ କେନ୍ତା ଲାଗୁଛି ଜାଣିଛ? କେନ୍ତା ହଉଛ? ଦୁତି ଗୋ, ଆଜି ଭେଟିଛେ ସପନ। କାହାକୁ ଗୋ? କାହାକେ ବୋଲୁଛ? ଯାହାକେ ଦେଖିଛେ ହେ କଥା ଭାବି ଭାବିକି ମତେ ପୁରା ସପନ ହେଇଯାଉଛି। ପାଗଳ ହେଇଗଲନ। ପାଗଳ ହେଇଗଲି ନା। ବାବରେ। ହଁ, ହଁ। ଦୁତି ଗୋ, ହେ ଆଜି ଭେଟିଛେ ସପନ। ଆଗୋ ଯମୁନାରେ କୂଳେ ସେ କଦମ୍ବ ମୂଳ ଗୋ, ଏ ଝନେ ଚୁରେଇ ନେଲା ମୋର ମନ। ଆଜି ସେ ଯମୁନା କୂଳେ କଦମ୍ବ ମୂଳେ ଗୋ, ଏ ଧନ ଚୁରେଇ ନେଲା ମୋର ମନ। ଦୁତି ଗୋ। ଆମେ ମତେ ପୁରା ସପନ ହେଇଯାଉଛି, ସତେ ମୁଇଁ ପାଇଗଲା ଏନ୍ତା ଲାଗୁଛି। ପୁରା ପାଇଛ ହେଟା। ଦୁତି ଗୋ, ଆଜି ଭେଟିଛେ ସପନ। ତମେ ଯଦି ମୋର ମନର କଥା ନାଇଁ ବୁଝବାର, କିଏ ବୁଝବା ଗୋ ଦୁତି? ହଏ ଗୋ ବାବୁ। ବାବୁ, ଦୁତି ଗୋ, ଆଜି ଭେଟିଛେ ସପନ। ଆମର ଥାନାରେ ଆଜି ଭେଟିଛେ ସପନ। ଦୁତି ଗୋ, ଆଜି ଭେଟିଛେ ସପନ। ଆମର ସୁନାରେ ଆଜି ଭେଟିଛେ ସପନ। ଆଗୋ ଯମୁନାରେ କୂଳେ ସେ କଦମ୍ବ ତଳେ, ଏ ଝନେ ଚୁରେଇ ନେଲା ମୋର ମନ। ଆଗୋ ଯମୁନାରେ କାଁ ହେଇଛେ ଜାନିଛ କେଁ? କାଁ ହେଇଛେ? ଆଗୋ ସେ ସପନର ସୁଧୀର ସପନେ ଆଇଲା। ଆକୁଲେ ଧରି ମତେ ଲାଳ ଖେଳ କଲା ଗୋ, ସେ ଚୁମା ଦେଇ ଗଲା ଦୁଇଟା ଗାଲେ। ଆଗୋ ସପନର ସୁଧୀର ସପନେ ଆଇଲା। ଏ ଘର ବସିଲେ ରାମ ଠାକୁରେ। ଧରି ଧର ଲାଳ ଖେଳ କଲା ଗୋ, ଏ ମତେ ଚୁମା ଦେଇ ଗଲା ଗାଲେ। କାଁ କରି ବୋଲଛୁ? ଚିହ୍ନା ରହିଯାଇଛେ। ବୁଝା ତ। ସତେ କି ସପନେ? ସପନେ ବୋଲୁଛୁ କାଁ? ସତେ ବୋଲେ। ସତେ ଦେଇଛ। ବେଟି ବୁଆ, ହସିଥୁ ଝରୁଥାଏ ମହୁ କି ମିଠାରେ। ହସିଥୁ ଝରୁଥାଏ ମହୁ କି ମିଠାରେ, ଜାଣି ନାଇଁ ପାରୁଛେ ଧନ। ଆଜି ଭେଟିଛେ ସପନ। ବାବରେ, ବିଲ, ଦୂତୀ ଏବଂ କୃଷ୍ଣଙ୍କୁ 30 ଟଙ୍କା ମୁଦ୍ରା ଦେଇଛନ୍। ମତେ କେତେ ଦେଇଛ? ମତେ 20, ମତେ 40 ଟଙ୍କା ଦିଅ, ଦିଅ 40 ଟଙ୍କା। ବାବରେ, ଏ ବାବୁ, ହଁ। ଆଜ୍ଞା ତ 30 ଟଙ୍କା ଦେଲେ ଭଲ କଥା। ହଁ। ଦୁଇଟା ଚୁମା, କାଁ କାଁ ଚୁମା? ଏ ବାବରେ। ହେଁ, ବାବରେ। ଗୁଟେ କିସ୍ ହେଇଥିବା, ଗୁଟେ ଚୁମା ହେଇଥିବା। ଦେଖ, ଆର୍ ଦୁଇଟା ଲାଗି ଚୁମା ମିଳିছে ନାଇଁ କେଁ? ଅଲଗା ଅଲଗା ପଡ଼ବା। ହେନ୍ତା? ହଁ। ଭାବେ ସେ ଆଜ୍ଞା 30 ଟଙ୍କା ମୁଦ୍ରା ଦେଇଛନ୍। ହଁ। ତାଙ୍କର ସପରିବାର ମଙ୍ଗଳମୟ କରିଥାନ୍ତୁ ବରଂ ଅନେକବାର। ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବରଂ ଅନେକବାର। ଧନ ଧାନ୍ୟରେ ପରିପୂର୍ଣ୍ଣ ହେଇଥାଉ ବରଂ ଅନେକବାର। ଆଉ ଜଣେ ଆଜ୍ଞା ଆସିକି ବାବରେ, ସେ ଭାଲିଆପଦର ଆଜ୍ଞା ଆସିକି ଢୁଲିଆକୁ ଫେର 10 ଟଙ୍କା ମୁଦ୍ରା ଦେଇଛନ୍, ତାଙ୍କର ସପରିବାର ମଙ୍ଗଳମୟ କରିଥାନ୍ତୁ ବରଂ ଅନେକବାର। ଚଲା ପଥରେ ପୁଷ୍ପ ବୃଷ୍ଟି ହେଇଥାଉ ବରଂ ଅନେକବାର। ଏଇ ରାଧା କୃଷ୍ଣଙ୍କର ପ୍ରତି ତାଙ୍କର ସବୁବେଲେ ମନ ପ୍ରାଣ ଲାଗିଥାଉ ବରଂ ଅନେକବାର। ସଖା, ଆଗକେ ରହିଗଲା ଆମ ଜିନିଷ ବା। ବୁଝିଛୁ ତ? ଦୂତୀ ଗୋ। ହଁ, ହଁ। ଆର୍ କେନ୍ତା ହେଇଛେ ଜାନିଛ ତ ନା? କାଁ ହେଇଛେ ଗୋ? ହାଁ? କାଁ ହେଇଛେ? ବାବରେ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥାଏ ଧର ଯେ, ହେଟା ଦେହକେ ଯାଉଥାଏ ବେଶୀ। ସତେ। ଲାଲକେ ଲକଡ଼ି ଚାଲିଗଲା ଧର ଯେ, ମୁଇଁ କାନ୍ଦୁଥାଏ ସେଠାନେ ବସି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥାଏ ଧର ଯେ, ହେଟା ଦେହକେ ଯାଉଥାଏ ବେଶୀ। ଲାଲକେ ଲକଡ଼ି ଚାଲିଗଲା ଧର ଯେ, ମୁଇଁ କାନ୍ଦୁଥାଏ ସେଠାନେ ବସି। ଆଗୋ ସେ ଦିନେ ଲବଣୀ ହେଲେ ଆଣିଦେଲେ, ତାର ଲାଗି ହାରି ଜୀବନ। ଯେ। ହେ ଧନକେ ଯାଇକରି ମତେ ଆନିଦେବ ଟିକେ। ଆନି ଦେଇଯିମି। ଆନିଦେବା ନା, ଆନିଦେବ, ସତ୍ କଥା। ହେଲେ ଆଗକେ ଟିକେ ଯିବାକେ ପଡବା। ହଁ, ହଁ। ଶଙ୍କରଟା ରହିଗଲା ନା। ବାପରେ ଶଙ୍କର, ତୋର ନାଁ କାଣା ଯେ କହ, ଜାନିଛୁ ବୋଲେ। ମୋର୍ ନାଁ ନାଇଁ ଜାନି ପିଲା ମୁଇଁ। ହଁ, ଆଜି ମୁଇଁ ନୂଆ ଜିନିଷ ଶୁଣୁଛେଁ ରେ ବାବୁ। ମୋର୍ ନାଁ ମନେ। ହେଲେ ଗୁଟେ କଥା ବାବୁ, ଆଜ୍ଞା ପଚରିଛନ୍, ବାବୁ, ଢୁଲିଆ, ହେଁ, ସେ କିଏ? ଢୁଲିଆ ମାଲ ନାଇଁ ଦେଲେ କେନ୍ତି କହେବେ? ଏବେ ମାଲ ନାଇଁ ନାଇଁ ପାରଲା ତ। ବାବୁରେ, ହେନ୍ତା ଯେ ଗୁଟେ କଥା, ବାବୁରେ, ଦଣ୍ଡ ଯେନ୍ଟା କୁହାଯାଏ, ଆକ୍ଚୁଆଲି ଦଣ୍ଡ କେନ୍ତା ଜାଣିଛୁ? କେନ୍ତା? ବାବୁରେ, ଶାସ୍ତ୍ର ଉପରେ ଟିକେ ଯିମା। ହଁ, ହଁ। ଆଜ୍ଞା କହିଛନ୍, ପଚରିଛନ୍ ବାଦ୍ୟକାରୀ କିଏ ଥିଲା? ବାବୁରେ, ସଫା କଥା କାଣା ହେଇଛେ? ଆକ୍ଚୁଆଲି ଦଣ୍ଡ ହଉଛେ ବାବୁରେ, 16 ସୁଆଗ। ହଁ, ହଁ। ଝାମୁ ଯାତ୍ରା, ଯେନ୍ଟା କି ଶିବଙ୍କର ଯାତ୍ରା, ଈଶ୍ୱର ପାର୍ବତୀଙ୍କର ଯାତ୍ରା ହଉଛେ ବାବୁରେ, ଝାମୁ ଯାତ୍ରା ଯେନ୍ଟା ହଉଛେ ଚୈତ୍ର ମାସରେ, ହଁ। ଯେନ୍ ଦଣ୍ଡ ଉଠ୍ସନ୍, ସେଟା ହଉଛେ ଆକ୍ଚୁଆଲି ଦଣ୍ଡ। ହଁ, ହଁ। ବୁଝିପାରୁଛୁ? ହଁ। ସେହି ଦଣ୍ଡ ହେଲା କାଣା ଜାଣିଛୁ? କାଣା? 16 ସୁଆଙ୍ଗ। 16ଟା ସୁଆଙ୍ଗ। ବାବୁରେ, 16ଟା ସୁଆଙ୍ଗ ହେଲେ ଗୁଟେ ସୁଆଙ୍ଗକେ ଦୁଇଟା ଯୁଗ। 16ଟା ହେଲେ 16 ଦୁଗୁଣେ କେତେ? ତାପରେ 32ଟା। ହଁ, ହଁ। 32ଟା ଲୋକ ଦରକାର ହଉଥିଲେ। ହେଁ, 16 ଦୁଗୁଣେ 32ଟା ହେଲେ, ତାପରେ 16ଟା ସୁଆଙ୍ଗ ସେମାନେ ବାହାରି କରି ସେଇ ଦେବତା ମାନେ ଯାଇକି ବାବରେ ନୃତ୍ୟ କରି ପାରୁଥିଲେ। ହଁ, ହଁ। ତାହେଲେ ଟିକେ ବୁଝେଇକି କହେମା। ଓହୋ, ଶୁଣ, ଶୁଣ, ସୁଖେ ଜନ, ଆଜ୍ଞା ଧୀରେ ଧୀରେ ମନ। ଆଜ୍ଞା ହୋ ଶୁଣ, ଶୁଣ, ସୁଖେ ଜନ, ଧୀରେ ଧୀରେ ମନ। ଆଜ୍ଞା ହୋ ପଚାରିବାର ପ୍ରଶ୍ନ କଥା ହେଉଛି ପ୍ରମାଣ। ଆଜ୍ଞା ହୋ ପଚାରିବାର ପ୍ରଶ୍ନ କଥା ହେଉଛି ପ୍ରମାଣ। ସଖା, ଆଜ୍ଞା 16 ସୁଆଙ୍ଗ ହୋ ବୋଲି ରହ ଯେ। ଶିବଙ୍କ ଦଣ୍ଡ ଯାତ୍ରା। ଏ ଚୈତ୍ର ମାସରେ ବାବା ହୋ, ଆଜ୍ଞା ହୋ କରନ୍ତି ଭ୍ରମଣ। ଏ ଦେଖ ଚୈତ୍ର ମାସରେ ହରି କରନ୍ତି ଭ୍ରମଣ। ଆଜ୍ଞା ସେ ଦଣ୍ଡ ନୃତ୍ୟରେ ବାଦ୍ୟକାରୀ ଜଣେ ଥିଲେ। ଆଜ୍ଞା ହୋ ହୁ ହୁ ଗନ୍ଧ ବୋଲିଲ ଯେ ତାଙ୍କରି ନାମ ଯେ। ଆଜ୍ଞା ହୋ ହୁ ହୁ ଗନ୍ଧ ବୋଲିଲ ଯେ ବାଦ୍ୟକାରୀ ଥିଲେ। ତାପରେ ସେ ଦେବତା ମାନେ ଯେତେବେଳେ ନୃତ୍ୟ କରୁଥିଲେ, ସେହି ଝାମୁ ଯାତ୍ରା ଭାବରେ 16 ସୁଆଙ୍ଗରେ ନୃତ୍ୟ କଲେ, ସେଥିରେ ବାଦ୍ୟକାରୀ କିଏ ଥିଲେ? ତାପରେ ହୁ ହୁ ଗନ୍ଧର୍ବ ବୋଲିକି ଜଣେ ଗନ୍ଧର୍ବ ଥିଲେ, ସେଥିରେ ଭାବରେ ସେ ତାଣ୍ଡବ ନୃତ୍ୟରେ ସିଏ ହିଁ ବାଦ୍ୟ ବଜାଉଥିଲେ। ହଁ, ହଁ। ବୁଝିପାରୁଛୁ? ତେଣୁକରି 16ଟା ସୁଆଙ୍ଗରେ 32 ଜଣ ଲାଗିଲେ। ଆଜ୍ଞା, ଆଜ୍ଞା, ଏଇଟା ସରି ଯାଉ ଗୋ ବା। ଏଇଟା ଗୁଟେ ସରୁ। ସରି ସାରୁ। ତାରପରେ କାଣା ହେଇଛେ ଜାଣିଛୁ? ସେଇ ହୁ ହୁ ଗନ୍ଧର୍ବ ଶିବଙ୍କର ତାଣ୍ଡବରେ ନୃତ୍ୟରେ ଭାବରେ ବାଦ୍ୟକାରୀ ଥିଲେ। ହେଁ, ତାରପରେ ଯେତେବେଳେ 16ଟା ସୁଆଙ୍ଗକେ 32 ଜଣ ଦରକାର ହେଲା, ବାବରେ, ଆଜିକାଲି ଲୋକେ ନାଇଁ ପଧରି ଦଉଛନ୍। ହଁ, କିଏ ଯାଉଛେ ଖାଇବା ପିଇବାକେ ନାଇଁ ମିଲବାର କେ, ଗଲେ ବୁଲି ବୁଲି କିଏ ଯେମିତି ଝାଡ଼ା ହେଇଗଲି ନ, କିଏ କାଁ ବୋଲି ପଧରି ନାଇଁ ଦଉଛନ୍ ନ। ଆଜିକାଲି ଲୋକେ ସର୍ଟ ହେଇଗଲା ବୋଲିକି ବାବେ, ସେହି 16 ସୁଆଙ୍ଗ ଦଣ୍ଡରେ କାଁ କଲେ, ତାପରେ ଯିଏ କି ଦଣ୍ଡକେ ରଚିତ କରିଛନ୍, ବୈଦ୍ୟନାଥ ବୋଲି ଗୋଟେ କବି ଥିଲେ, ଗୁରୁ ଥିଲେ। ଯିଏ କି ସେ ଦିନେ କାଣା କାଣା ଚିନ୍ତା କଲେ ଯେ ଇ 16ଟା ଛୁଆଙ୍କର 32 ଜଣ ଦରକାର ହେଲେ ପିଲା ସର୍ଟ ହଉଛନ୍, କମି ଯାଉଛନ୍ ବୋଇଲେ, ଆର୍ ସେ କାଁ କଲେ ବାବୁ, ରାଧାକୃଷ୍ଣଙ୍କର ଚରିତ୍ର ଦିନେ ଆରମ୍ଭ କଲେ ଲେଖବା। ବେଶ, ବେଶ। ହେଁ, ସେ ରାଧାକୃଷ୍ଣଙ୍କର ଚରିତ୍ରକେ ନେଇକି ବାବୁରେ ଗୁଟେ ନିଶ୍ଚୟ ଖଣ୍ଡ ଆରମ୍ଭ କଲେ। ହଁ। ରାଧାକୃଷ୍ଣ ଲୀଳା ଯେନ୍ଟା ପ୍ରଥମ ହେ। ବେଶ, ବେଶ। ବୁଝିପାରୁଛୁ? ତେଣୁକରି ସେନେ ପିଲା ଅଧିକା ସର୍ଟ ହେଇଗଲେ, ପାଞ୍ଚଟା ପିଲାର ବାବୁରେ ସବୁ ଚରିତ୍ର ଶାସ୍ତ୍ର ଯେତିକି ବାହାରି ପଡଲା, ସବୁ ବାହାରି ଆସଲା। ତେଣୁକରି ଇଥିରେ ବାବୁରେ ଧୁଲିଆ ବାବୁରେ ଇଟା ହଉଛେ ମଜାକ ଜିନିଷ। ମାନେ ସଙ୍କିରେ ବାବୁରେ ରାଧା ଗୁଟେ ବାହାର କଲେ, କୃଷ୍ଣ ଗୁଟେ ବାହାର କଲେ, ଦୁତି ପାଣିଆ ଲାଗି ବାହାର କରିକି ଧୁଲିଆ ଗୁଟେ ରଖିଲେ। ପ୍ରକୃତରେ ଦଣ୍ଡ ହଉଛେ କେନ୍ଟା? ବାବୁରେ ଚୈତ୍ର ମାସରେ 16 ସାଙ୍ଗ ହଉଛେ ବାବୁରେ ଦଣ୍ଡ। ଇଟା ସେ ବୈଦ୍ୟନାଥ ଆଜ୍ଞା ବାବୁରେ ଗୁଟେ ରାସଲୀଳା ରାଧାକୃଷ୍ଣଙ୍କୁ ନେଇକି ଗୁଟେ ଚରିତ୍ର ଏଟା ଲେଖିଛନ୍। ଇଥିରେ କିଛି ଏନ୍ତା ଦଣ୍ଡ ଜିନିଷ ନାଇଁ ଥାଏ ସେ ଆଜ୍ଞା। ପ୍ରକୃତରେ ଦଣ୍ଡ ହଉଛେ 16 ସାଙ୍ଗ, ସେଥିରେ ବାଦ୍ୟକାରୀ ଥିଲେ ହୁ ହୁ ଗନ୍ଧର୍ବ ବୋଲି ଜଣେ ଗନ୍ଧର୍ବ ଥିଲେ। ସେ ବାଦ୍ୟକାରୀ ଥିଲେ, ତାର ବାପା ମା ନାଁ ମନେ ନାଇଁ ପଡ଼ବା, କହିଦେଲେ ସୋର କରିକି କହିଯାଉଛେ। ଆଜ୍ଞା ମାନେ ଚୁମା ଜୁଡ଼େ ଦେଇଛନ୍। ଦେଖୁଛ? ପୁରା ନାମ କେନ୍ତା ଭାବି ବାବରେ। ଓ, ମୁଇଁ ନାଇଁ ବୁଝିପାରିଲି, ମୁଇଁ ନାଇଁ ବୁଝିପାରିଲି, ନାଇଁ ବୁଝିପାରିଲି। ଚୁମା ଇଟା ଦିଆ ହେଇଛି। ତାହାକେ ବି କହବା କଥା। ଆଚ୍ଛା, ହଉ, କୁହ। କହି ପାରମା? କରୁ। କହିଦେମା ଆଜ୍ଞା। ଆଗ ଦିଦି, ଶୁଣୁଛ ତ? ତମେ ଦେଖିଦେଲ ଯେ ଆଜ୍ଞା ଆସିକି ମତେ କହିଦେଲେ କାକେ ଚୁମା ଦେଇଛନ୍ ବୋଲି। ବାବରେ, ତାହେଲେ ମୁଇଁ ଦେଖିଦେଲେ କହିଦେବା। ଆଗ ଶୁଣ, ଶୁଣ ମୋହର ବଚନ। ଯେ ଚୁମା ଜୁଡ଼େ ଦେବାର ଥିଲା ଧନ ଗୋ ଦୂତୀ। କହୁଛେ ଶୁଣ, ସେ ଚୁମା କାକାଟା ଯେ କହିଦେଲି ଶୁଣ। ଆଗୋ ଶୁଣ, ଶୁଣ ମୋହର ବଚନ। ଏ ଶୁଣ, ଶୁଣ ମୋହର ବଚନ, ଦୂତୀକେ ଶୁଣ, କୁଟୁମେ ଶୁଣ। ଏ ଶୁଣ, ଶୁଣ ମୋହର ବଚନ। ଏ ଶୁଣ, ଶୁଣ ମୋହର ବଚନ, ଦୂତୀକେ ଶୁଣ, ଦୂତୀକେ ଶୁଣ। ହେ ବାମ ଅକ୍ଷର, ବାବୁରେ, ହେ ବାମ କରେ ଚୁମା ଯାଏ ହବ, ଅକ୍ଷର ପରିମାଣ ଧର, ଅକ୍ଷର ପରିମାଣ। ହେ ବାମ କରେ ଚୁମା ଯାଏ ହବ, ଅକ୍ଷର ପରିମାଣ ଧର, ଅକ୍ଷର ପରିମାଣ। ହେ ଡାହାଣ ଚୁମା ଯେ ତୁମେ ଶୁଣ, ହେ ଡାହାଣ ଚୁମା ଯେ ତହୁ ଶୁଣ, ଦୂତୀକେ ଶୁଣ, କୁଟୁମେ ଶୁଣ। ତାପରେ କାଣା ହେଇଛେ ବାବୁରେ? ପ୍ରଥମ ବାମ କର ଚୁମା ହେଲା କ୍ରୁ। ତାପରେ ବାବୁରେ ଡାହାଣ କରେ ଚୁମା ମାରିକି ଗଲେ। କୃଷ୍ଣ ବୋଲିକି ଯାହାକେ ଖୁଜି ଖୁଜି ବଉରା ବଉରା ହେଇକରି ଥିଲେ, ଯାହାକେ ଦେଖା ଚାହିଁଛନ୍। ଚୁମା ଯୁଡ଼େ ଅକ୍ଷର ହେଲା କୃଷ୍ଣ। ଆର୍ ବି କହେସନ୍ ଜୀବ ପରମ, ରାଧା କୃଷ୍ଣ ଯେନ୍ତା ଜୀବ ପରମ, ସେ ଜିନିଷକେ ନେଇକରି କୃଷ୍ଣ, ଆଜି ତମକୁ ମୁଇଁ ପାଇମି ଭଗବାନ ବୋଇଲେ, କୃଷ୍ଣ, ଦୁହି ଅକ୍ଷର ଯୁଗ୍ମ କଲେ, ଆଗ ସେ ଓଠରେ ଜାଣ ଧନ, ଚୁମିଥିଲେ ରାଧା ପୁଣ, ଚୁମିଥିଲେ ରାଧା ପୁଣ। ସେ ଓଠରେ ପୁଣି ଜାଣ, ବେନିକ୍ଷର ଯୁଗ୍ମ କରିଣ, ବେନିକ୍ଷର ଯୁଗ୍ମ କରିଣ। ବାବୁରେ, ଆର୍ ସେଠାରୁ ନିଦ୍ରା ହେଲା କାଏ ଭଙ୍ଗନ। ଯେତେବେଳେ ଦୁଇଟା ଚୁମା ତ ମାଇଲେ ମାଇଲେ, ତାପରେ କାଁ କଲେ ବାବୁରେ, ଯେନ୍ ସପନ ଥି ଯେତେବେଳେ ମୋର ଲିପ୍ କିସ୍ ମାନେ ଚଣେ ଗୁଟେ ଚୁମା ମାରି ଦେଇଛ, ଚମକି ପଡଲି ମାଗୋ, ଏଇଟା କାଣା କିଏ ଗୁଟେ ବୋଲି କାହାକେ ଯେତେବେଳେ ବୋଲୁଛନ୍, ଦେଖିଲା ବେଳକେ କିଏ? ଏଇଟା ହଉଛେ ଜୀବ ପରମର କଥା। କଥା। କେଡ଼େ ଗୁଲଗୁଲା କଥା। ହଏ, ହଏ। ଦୂର ଏକାନେ ଯୁଗ୍ମ କରିଲେ ସବ ପୂଜା ମିଶେ। ଭଗବାନ, ତମକୁ ମୁଇଁ ଆଜି ପାଇଲି ଗୋ ମୋର୍ ସୁନା, ଆଜି ନାଇଁ ହେଲେ ଜୀବନ ହେଲେ ଥରେ ପାଇମି ବୋଇଲେ, ମୋର୍ ଇ ଓଠରେ ଗୁଟେ ଚୁମା ଦେଇକରି ପଳେଇ ଗଲେ ଗୋ ସୁନା। ମୋର୍ ସୁନା, ମୋର୍ ସୁନା, ମୋର୍ ରାନୀ, ଗୁଲଗୁଲା। କେତେ ଲାଗେ ପାଗଲ ହଉଛ? ଜୁଥି ବୁଆ। ହଁ, ହଁ। ଆଗୋ ଜୁଥି। ଆଗୋ ଏ କଥା ଅଟେ ପ୍ରମାଣ ଗୋ। ଆଗୋ ଜୁଥି। ଆର୍ କୃଷ୍ଣ ଲୀଳା ଦେଖ ଯାଇନ, ଆଜ୍ଞା, କୃଷ୍ଣ ଲୀଳା ଦେଖ ଯାଇନ। ଏ କଥା ଅଟେ ପ୍ରମାଣ। କୃଷ୍ଣ ଲୀଳା ଦେଖ ଯାଇନ ଗୋ, କୃଷ୍ଣ ଲୀଳା ଦେଖ ଯାଇନ। ଏ କଥା ଗୋଟି ଲେଖା ଅଛି ଧନ, ଏ କଥା ଗୋଟି ଲେଖା ଅଛି ଧନ, ଦୂତୀକେ ଶୁଣ ପୁତୁନି ଶୁଣ। ଜୁଥି ଗୋ, ଆଜ୍ଞା ଚୁମାର୍ ନାଁ ପଚରେଇଥିଲେ। ମୁଇଁ ଯେନ୍ଟା ଜାନିଥିଲି, ମୋର୍ ଗୁରୁ ଶିଖେଇଥିଲେ, ସେଟା ମୁଇଁ କହିଛେଁ ଆଜ୍ଞା। ଆର୍ କାଁ କାଁ ହେଥିର୍ ନାଁ ମନ ଥିବା ବୋଲେ ସେଟା ନାଇଁ। ହଁ, କୁହ ଜିନିଷ ବୋଲେ ମୁଇଁ ତ ଜାଣିନି। ହଁ। କଣ, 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 କଣ? ଆସ, ଭଲ୍ କଥା। ଇ ଚୁମା ଗୁଟେ ଦିଅ ଗୋ, ଇ ଚୁମା ଗୁଟେ ଦିଅ। କି ଚୁମା? ଇ ଚୁମା ଗୁଟେ ଦିଅ ଗୋ, ଦୁ ଚୁମା ଗୁଟେ ଦିଅ। ହଁ, ହଁ। ବୁଝେଇକିରି କହିଦିଅ। କଥାରେ କହିଲେ ଆଜ୍ଞା ମାନେ ବୁଝି ପାରବେ ସେଟା। ଏ ବାବୁ, ଏ, ତୁମେ ଜାଣିଛ ବୋଲେ କଥାରେ କହିଦିଅ, ନା, ନା, ନା। ପଇସା ଦେଇକି ଆଣିଛ, ତାକୁ କୁହ, ତମକୁ ପଇସା ଦେଇକି କହି କରମୁ, କୁହ। ନିଅ 20। ଆରେ, 10 ବହଲା 20 ବୋଲି। ବାବୁ ଗୋ। ହଁ ଗୋ। ଚୁମା ଦେଇଦିଏ ମୋର୍ ଏନେ, ମୋର୍ ମା ବହେନ ମାନେ ରହିଗଲେ, ଭଦ୍ର ଲୋକ ମାନେ ରହିଗଲେ। ଲାଇଟ୍ ବନ୍ଦ କର। ଆର୍ ମୋର୍ ଗୀତ ସବୁବେଳେ ପୁରାଣ ଉପରେ ଯାଏସି। ହଁ, ହଁ। ଆର୍ ହେନ୍ତା ଆଲତୁ ଫାଲତୁ ଗୀତ ନାଇଁ ଗାଏ, ଜାଣିଛ। ଯେ ବାବୁ ଗୋ। ହଁ। ତୁମର ମାଇଁ ଲାଗି ହେନ୍ତା ହଉଛ? ମାଇଁ ଲାଗି ହେନ୍ତା ହଉଛେ ଗୋ ମୋର୍ ସୁନା। ହଁ ଗୋ। ଇ ପିଲାକେ କାହାକେ ନାଇଁ ମିଲଲେ ନା କାଁ? କାହା କହିବୁ ରେ ମା? ତାକର୍ ମାଇଁକେ ଭଲ ପାଉଛନ୍। ଯାହା ମୁଇଁ ଜାଣି ପାଇବ ନାଇଁ। ସତେ? ହଁ। ବାବୁ ଗୋ। ହଁ, ହଁ। ବୋଇଲେ ହେତାକୁ ଆନି ଯିମି। ଯାଅ, ସିଧା ସିଧା ଯିବ। ମୁଇଁ ନାଇଁ ଯାଏ ନା। ସିଧା ତାର ଘର ପଡ଼ିছে। ସିଧା ବି ନାଇଁ ଯାଏ। ଏ ମା, ପିଏ ଯ, ସୁଟକି ଟିକେ ପଲାବ। ହଁ। ସିଧା ବୋଇଲେ କେନ୍ ଆଡ଼ୁ ଯିମି? ହେ, ସୁଟକି ସୁଟକି ଯିବ। ମତେ ରାସ୍ତା ନାଇଁ କହିଦିଅ ତ। ହେ, ମଜା ବୁଝି ଗୋ। ତମେ ନାଇଁ ଜାନି ଗୋ। ମଜା ବୁଝି ସୁଟକି ଯିବ। ବାବୁ କହିଲେ ଆଗୁ ଯିମି। ଆଗୋ। ସୋନପୁର ଯେତେବେଳକେ ବାହାରଲ, ପଲାସିଙ୍ଗା ଡେଗିକିରି ଯେତେବେଳକେ ମୁର୍ସୁଣ୍ଡି ବ୍ଲକକେ ପଳେଇଗଲା, ଏପଟେ ଯାଅ ବୋଲିକିନି ଆସ। ହଁ। ହେଁ, ବାବରେ ସେ ବଡ ଆସିଲେ ଜାଣିଛୁ, ବହୁତ ଆଡ଼ୁ ଯାଇଛନ୍ତି, ନା ରାସ୍ତାରେ ବାହାରେ କିନି। ବୁଝିଛ? ସେପଟେ ତ ବୁଲି ବୁଲାକିରି ଆସିକିରି ସିଧା ଆମର ଯେନ୍ଟା ସେ ଛକ ନାଇଁ ସେ ଗାଁ, ସେଟା ଡେଗିକିରି ଆସିଲ, ବଢିଆ ଗାଁ, ବାଟେ ବାଟେ ବାଲା ଫେରନ୍ତା ରାଇଟ୍ ସାଇଡ୍ ବୁଲିକି ଆଇଲେ, ହେନ୍ତା। ମୁଇଁ କେନ୍ ଆଡ଼େ ଯିମି? ତମେ କେନ୍ ଆଡ଼େ ଯିବ? ହଏ ଗୋ। ବୋଲେ କାଣା କହୁଛେ ଯେ ବୁଝି ନାଇଁ ପାରବା। କାଣା କହୁଛେ? ବାବୁ ଗୋ, ହଁ। ତୁମର ମାଇଁ ନିକେ ତ ଗୋଟେ ଜମତେ ପିଲା। ହଁ। ସେମାନେ କେନେ ରହେସନ୍? ହଁ। ତାକୁ କିଏ ଜଗି କରି ରହେସି? ଆର୍ କେନ୍ ଘରେ ରହେସନ୍? ଆର୍ କେନ୍ ବାଟୁ ବାଟୁ ଯିମି ତୁମର ମାଇଁକେ ଦେଖମି ଗୋ ପିଲା? ଏ କଥା ଟିକେ ରାସ୍ତା ବାଟେ ଟିକେ ମତେ ବତେଇ ଦିଅ ଯେ ଯିମି ମୁଇଁ। ନାହେଲେ କେନ୍ତା କରି ଯିମି ମୁଇଁ? Map, Google map. ନାଇଁ କାଁ? ଆଜିକାଲି ମୋବାଇଲ ଦୁନିଆ ହେଲାନ କାଇଁ ଯିବ? ମୋବାଇଲ ନାଇଁ ଧରବାର୍ ମୁଇଁ। ମରିଗଲି ଥିବେ। ଲୋକେସନ ମାରବାକେ ପଡବା କାଁ? ବୁଝିଲ? ହେଟା ମାରବାକେ ପଡବା? ହଁ। ନାଇଁ ଗୋ ଦିଦି, ହେନ୍ତା ନୁହେଁ ସେ। କେନ୍ତା ସେ? ଆଗୋ ଦିଦିକେ ଶୁଣା। ହଁ, ହଁ। ହେ ମୁଇଁ କହୁଛେ ଧନା। ଆଗୋ ଶୁଣ ଛଏଲା। ଗୋପପୁର ବୋଲିର ଗୋ ଏକ ଗ୍ରାମ ଯେ ଥିଲା। କହି ଦଉଛେ ଶୁଣ ଛଏଲା। ଦୁତି ଗୋ ନବ ଲକ୍ଷ ଘର ଯେ ଥିଲା। ବୁଝିଛ ତ? ଆଗୋ ଦୁତିକେ ଶୁଣା। କହୁଛି ଧନ, ଗୋପପୁର ଯେପରି। ହେ 9 ଲକ୍ଷ ଧନ ଧନ ବନ୍ୟ ଜମା। ଶୁଣୁଥା ମୋର ମନା ଧନ, ଶୁଣୁଥା ମୋର ମନା ଧନ, ଶୁଣୁଥା ମୋର ଜୀବନ। ଜ୍ୟୋତି ଗୋ, ଏ ପୂର୍ବ ସାନେ ତାର ଘର, ପୂର୍ବ ସାନେ ରାଧାର ମାଇର ଘର। ଏ ଶୁଣ ଦୂତୀ ଗୋ ମୋର, ଦୂତୀ ଗୋ, ପୂର୍ବ ସାନେ ରାଧାର ମାଇ ଘର ଦୂତୀ ଗୋ ମୋର। ଆଗୋ ବଂଶୀରେ ଦାନା ନାମ ଲେଖା ହେଇଥିଲା ଧନ। ଆହା ଗୋ ଦୂତୀ କେ ଛଡ଼ା, ଆହା ଗୋ ଦୂତୀ କେ ଛଡ଼ା, କହୁଛି ଧନ। ଦୁଆର ବନ୍ଧେ, ଦୁଆର ବନ୍ଧେ ଅଛି ରେ, ନାମ ଲେଖା ହୋଇଥିଲା ଶୁଣ ଜୟରାୟ। ଏ ଯୁଗେ ଥିଲା, ଯୁଗେ ଥିଲା ବାଂଶୀ ଫୁଟିଲା। ଏ ଦୂତୀ ଗୋ, ରାଧା ପାଖେ, ରାଧା ପାଖେ ଥିଲା ଫୁଟିଲା। ଦୂତୀ ଗୋ, ଯେତେବେଳେ ସେ ତାଙ୍କର ଘର ପାଖେ ପଳେଇ ଯିବ ଧନ, ତାଙ୍କର ଦ୍ୱାର ବନ୍ଧି ଦେଖବା ଯେ ଚୌକାଠ ନାଇଁ କାଢ଼ିଥିସନ୍। ଓମ୍ ଶ୍ରୀ, ଓମ୍ ଶ୍ରୀ ରାଧେ ଲେଖା ହେଇଥିବା ଦେଖିଦେବ, ତାର ପାଖେ ମୋର୍ ମାଉସୀ ବାଣୀ କୁଟିଲା ସବୁବେଳେ ଜୁଗି ହେଇଥାଏ। ସେ କେହେନା ନାଇଁ ଯାଅ। ଭାଡ଼ା କଲେ ଗଲା ତାଙ୍କର ପଛେ ପଛେ, ଗାଡ଼ି କଲେ ଗଲା ପଛେ ପଛେ ଆସନ୍। ସବୁବେଳେ ଜୁଗିଛନ୍, ତାକୁ ଟିକେ ଦେଖି ଚାହିଁକି ଯିବ। ଆର୍ କେନ୍ତା ସେ ମତେ ପଠଉଛ? ହେଁ? ନାଇଁ ହେଲେ ବି ତାର ବତରେ ଯିବାକେ ପଡ଼ବା ନା ତୁମକୁ। ମାମୁଁ ଗୋ, ମୁଇଁ ନାଇଁ ଯାଏ, ପିଲା କହିଦିଅ। ମତେ ବଡ଼ା ଡର ଲାଗ୍ସି ତୁମର ମାଇସି କି। ପିରେ ବି ନାଇଁ ଯାଏ। ବାବୁରେ, ତମେ ଆମର ସେବା କରବା ଲାଗି ଆସିଛ, ନିଜେ ବୋଲୁଛ। ସେବା କରବା ଲାଗି ଯେ ନା ଗୋ ମାମୁଁ। ସେବା କଲେ ଭଲ ବୋଲବାର କେତେ ଦିନ ବୋଲେ ଜାଣିଛ? କାଁ ବୋଲବେ? ସେବା କଲେ ଭଲ ନା ବୋଲୁଛ। ସତେ ଯେ ଗୁଟେ କଥା ଗୋ ପିଲା। ହଁ। କଥାଟେ ପଚରାମି ବୋଲୁଛେ ବାବୁ। କାଁ କଥା? କାଁ କଥା ବୋଲୁଛ? ହଁ। ମାମୁଁ ଗୋ। ତାହେଲେ କହିଦେମା ନାଇଁ କାଁ? ହଁ, କହିଦେ। ସତେ? ପଚରାମା? ପଚରାମା। ସତେ? ହଁ। ବାବୁ ଗୋ। କୁହ। ହେ ମତେ କଥା ଏକ କହେବ ବୁଝାଇ। ହେ ମତେ କଥା ଏକ କହେବ ବୁଝାଇ ଗୋପରା କହ୍ନେଇ। ହେ ମତେ କଥା ଏକ କହେବ ବୁଝାଇ। ଆରେ ମୋର୍ ମନରେ ସନ୍ଦେହ ଲାଗଇ। ଆରେ ମୋର୍ ମନରେ ସନ୍ଦେହ ଲାଗଇ ଗୋପରା କହ୍ନେଇ। ହେ ମତେ କଥା ଏକ କହେବ ବୁଝାଇ ଗୋ। ହଁ। ତୁମେ ପେଟରେ ଅଛ? କାଁ କରବ? ସତେ? ହଏ। ବାବୁ ଗୋ। ହଁ। ଆଗ ତ୍ରେତୟା ଯୁଗରେ କି ରାବଣ। ବାବୁ ଗୋ। ହଁ। ଆଉ କାଣା ଜାନିଛ ପିଲା? କାଣା ଗୋ? ଆଗ ମଥୁରାକୁ ଯେବେ ଗଲା, ଏ ତମେ ଶିବ ଧନୁକୁ ଭାଙ୍ଗିଲ। ବାବୁ ଗୋ। ହଁ, ସେ ମିଥିଳାପୁର ଯାଇକି ଶିବ ଧନୁ ଭାଙ୍ଗିଛେ। ହଁ, ହଁ। ହେଥିର୍ କଥା ପଚରଉଛେ ତ। ହଁ, ହଁ, ହଁ। ଏ ତମେ ସୀତାକୁ ବିବାହ ହେଲ ଯାଇ, ଏ ତମେ ସୀତାକୁ ବିବାହ ହେଲ ଯାଇ ଗୋପଲା କଠେଇ। ଏ ମତେ କଥା ଏକ କହେବ ବୁଝାଇ ଗୋ। ବାବୁ ଗୋ। ହଁ। ଆର୍ କାଣା ଜାନିଛ ପିଲା? କାହିଁ ଯେ? ତାହିଁ ଯେ। ହଁ। ମାମୁଁ ଗୋ। ଓ, ଓ। ଏ ପିଲା ଯେବେ ସୀତା ଦେବୀକୁ ବିବାହ ହେଇଗଲେ, ସେନେ କେନ୍ତା ହେଇଥିଲା ଜାନିଛ? କାହିଁକି? ଆଗ ବରଣ ମାଲା ଗଲା ରେ, ଏ ତାକୁ ସୀତା ଦେବୀ ପିନ୍ଧାଇଲେ। ଆଗ ବରଣ ମାଲା ଗଲା ରେ, ଏ ତାକୁ ସୀତା ଦେବୀ ପିନ୍ଧାଇଲେ। ଆର୍ କୃପାର ଛୁଇଁଲେ ତୁମର ପାଦ, ଆର୍ କୃପାର ଛୁଇଁଲେ ତୁମର ପାଦ, ବନିର ମାଧଇ। ଏ ମତେ କଥା ଏକ କହେବ ବୁଝାଇ ଗୋ। ବାବୁ ଗୋ। ହଁ। ମତେ ଇ କଥା ଟିକେ ବୁଝେଇ ଦିଅ ପିଲା। ମାମୁଁ ଗୋ। ହଁ। ଇ ହିନ୍ଦୁ ଧର୍ମେ ଯେ ବି ଯାହାକେ ବିହା ହଉଛେ ଗୋ ପିଲା। ମାମୁଁ ଗୋ। ହଁ। ବିହା ହେଲେ କେନ୍ତା କରସନ୍ ଜାନିଛ? କେନ୍ତା କରସନ୍? ମୁଡ଼ିଆ ମାରସନ୍ ଆର୍ ପାଁଛି କରି ଜୁହାର କରସନ୍। ହଁ, ସତ୍ କଥା। ବାବୁ ଗୋ। ହଁ? ସେ ସୀତା ଦେବୀକେ ଯାଇକରି ବିହା ହେଲ ଯେ ପିଲା। ହଁ। କେନ୍ତା ତମକୁ 1 କିଲୋମିଟର କେ ପଲେଇ ଗଲେ ଆର୍ ଦୂରରୁ ଜୁହାର କଲେ ଗୋ ବାବୁ? ନା, 1 କିଲୋମିଟର ଯାଇକରି ଜୁହାର। ଆର୍ ତା ନାଇଁ କାଁ? ବାବୁ ଗୋ। ହଁ, ହଁ। ଇ କଥା ଟିକେ ମତେ ବୁଝେଇ ଦିଅ ପିଲା। ଶଙ୍କର। ହଁ, ପିଲା। ଦୂତୀ ସଜନୀ ଆମର ପଚାରିଛନ୍। ଯେତେବେଳେ ବାବରେ ମିଥିଳାପୁର ଯାଇ ବାବରେ ଧନୁ ଭଗ୍ନ କରି ସୀତାଙ୍କୁ ବିବାହ କରିଥିଲ, ହଁ। ଯେତେବେଳେ ସୀତା ତାଙ୍କୁ ବିବାହ କରି ବାବରେ ଗୋଟେ ବରଣମାଳା ପକେଇଦେଲେ। ବେଶ, ବେଶ। ଯେତେବେଳେ ବରଣମାଳା ଦେଇଛନ୍, ହଁ। କାଁ ହେଲା ଯେ ତମର ପାଦ ଛୁଇଁକିରି ଜୁହାର ନାଇଁ କଲେ ବୁଝଛ। ଜୁହାର ନାଇଁ କଲେ, ମୁଡ଼ିଆ ନାଇଁ ମାରିଲେ। ହଁ, ହଁ। କେତେ ଦୂର ଘୁଚି ଯାଇଥିଲେ ଆର୍ ମୁଡ଼ିଆ ମାରିଥିଲେ। ହଁ, ହଁ। କହବାକେ ପଡବା। କହେମା। ଦୂତୀ ଗୋ। ଓ। ଯଦି କଥା କହିଦେଲେ, କି ମୋର ମାଇଁ ଘରକେ ଆନିଦେବ କାଁ ବୋଲୁଛି। ହଁ ଗୋ ବାବୁ। ହେନ୍ତା। ସତେ ଯିମୁ। ତମେ ତ ସବୁଦିନ ଆନିଦେଲେ ମୋର ସାରା କେଭେ ନାଇଁ ଆନବାର ମୋର ଛୋକରି। ମାମୁଁ ଗୋ। ହେଁ? ଆଜି ସିଓର ଆନିଦେମା। କହେବ କଲା ପରି ଯେ କେଭେ ନି କହେଲା। ଆଜି ସତେ ଆନିଦେମି। ବାବରେ ବିନ, ବାବରେ ଆଇଲା ଦିନୁ କହେ କରିଥିଲେ କେଭେ ବି ନାଇଁ ଆନିଦେବାର କି କହବାର ନାଇଁ। ମତେ ଡର ଲାଗ୍ସି। ଡର ଲାଗ୍ସି? ହଏ। ବାବୁ କହିଛନ୍ ବୋଇଲେ କିଛି ନାଇଁ କହ। ସତେ କିଛି ନାଇଁ କହ। ଆନନ୍ଦ ହେଇଯିବ, ଦେଖବ, ଦେଖବ। ଦେଖମା ଆଜିକା। ପଚରେ ଦେଖବ। ହଏ, ହଏ। ଦୂତୀ ଗୋ। ଆଗୋ ଶୁଣ ତୋର ପ୍ରଶ୍ନର ଉତ୍ତରରେ। ଆଗୋ ଶୁଣ ତୋର ପ୍ରଶ୍ନର ଉତ୍ତର ଗୋ। ଖୁସି ମୋର ଗୋ, ହେଲାନି ମୋର ରେ, ଗେହ୍ଲେଇ ମୋର। ଆଗୋ ଶୁଣ ଏବେ ପ୍ରଶ୍ନର ଉତ୍ତର, ଆଗୋ ଶୁଣ ତୋର ପ୍ରଶ୍ନର ଉତ୍ତର ଗୋ, ରାମା ମୋର ରେ, ଗେହ୍ଲେଇ ମୋର ରେ, ଧନ ମୋର। ଆଗୋ ଦୂତୀ, ଆଗୋ ବରଣମାଳା ଗଳାରେ, ଧନରେ ସୀତା ଦେବୀ ପିନ୍ଧାଇଲେ ଗୋ, ସୀତା ଦେବୀ ପିନ୍ଧାଇଲେ। ଆଗୋ ବରଣମାଳା ଗଳାରେ, ଧନରେ ସୀତା ଦେବୀ ପିନ୍ଧାଇଲେ ଗୋ, ସୀତା ଦେବୀ ପିନ୍ଧାଇଲେ। ଏ ଧନ କଥା ଏକ ଭାବିଲେ ମନର, ଆଗୋ କଥା ଏକ ଭାବିଲେ ମନର ଗୋ, ରାମା ମୋର ରେ, ଧନ ମୋର ଗୋ, ଗେହ୍ଲେଇ ମୋର। ଗୋ, ଯେତେବେଳେ ସୀତା ଦେବୀ ରାମଚନ୍ଦ୍ରଙ୍କର ଗଳାରେ ଗୁଟେ ହାର ପକେଇ ଦଉଛନ୍, ଯେନ୍ ବରଣମାଳା ଦେଲେ, ସେ ସମୟରେ ତାଙ୍କୁ ଗୁଟେ ମନରେ ଚିନ୍ତା କଲେ, ଗୁଟେ କଥାଟେ ଭାବିଦେଲେ। କାଣା ଭାବଲେ? କାଁ କଥା ଭାବିଦେଲେ ଜାଣିଛ? ଆଗୋ ବାଲି ପଡ଼ି ତପୟର, ଏ ଦେଖ ନାରୀ ହେଲା ବାହାର ଗୋ, ନାରୀ ହେଲା ବାହାର। ଆଗୋ ବାଲି ପଡ଼ି ତପୟର, ଏ ଦେଖ ନାରୀ ହେଲା ବାହାର। ମନରେ ଏହି କଥା ଭାବିଲେ ମନର, ଆଗୋ ଏହି କଥା ଭାବିଲେ ମନର ଗୋ, ରାମା ମୋର ରେ, ଗେହ୍ଲେଇ ମୋର ଗୋ, ସୁନା ମୋର ରେ, ଧନ ମୋର। ତାପରେ ଯେତେବେଳେ କି ସେ ସୀତା ଦେବୀ କାଣା ଚିନ୍ତା କଲେ, ତାପରେ ଯେନ୍ ବରଣମାଳା ଲଗେ କାଣା ଗୁଟେ କଥା ମନେ ଭାବିଦେଲେ ଜାଣିଛୁ? ବାଲି ପଡ଼ି ତପୟର ନାରୀ ହେକା ବାହାର। ତାପରେ ପ୍ରଭୁଙ୍କର ପାଦ ଯଦି ପଡ଼ିଗଲା ଗୁଟେ, ମାନେ ଶିଳା କହନ୍ତି ହେଲା ଗୁଟେ ପଥର, ପଥରଟେ ଯଦି ମାହିକି ହେଇଗଲା, ସୁନ୍ଦର ଗୁଟେ ସ୍ତ୍ରୀ ହେଇଗଲା। ବାବୁରେ, ତାପରେ କାଣା ଚିନ୍ତା କଲେ ଜାଣିଛ? କାଣା ଚିନ୍ତା କଲେ? ହଁ, ଆଗ ଯଦି ମନେ କାଣା ଭାବିଲେ ଜାଣିଛ? କାଣା ଗୋ ବାବୁ? ଆଗ ସୁବର୍ଣ୍ଣ ମୁଦ୍ରିକା ଯାନ, ଏ ଧନରେ ସୀତା ପିନ୍ଧିଥିଲେ ପୁର ଗୋ, ସୀତା ପିନ୍ଧିଥିଲେ ପୁର। ଆଗ ସୁବର୍ଣ୍ଣ ମୁଦ୍ରିକା ଯାନ, ଧନରେ ସୀତା ପିନ୍ଧିଥିଲେ ପୁର ଗୋ, ସୀତା ପିନ୍ଧିଥିଲେ ପୁର। ଆଗ ମୁଦ୍ରିକାରେ ଲାଗିଛି ପଥର, ଏ ଧନ ମୁଦ୍ରିକାରେ ଲାଗିଛି ପଥର ଗୋ, ରାମା ମୋର ରେ, ଗେହ୍ଲେଇ ମୋର ଗୋ, ଧନ ମୋର ରେ, ସୁନା ମୋର। ଆଗୋ ଦୂତୀ ଗୋ, ସୀତା ଦେବୀ କାଣା ଚିନ୍ତା କଲେ, ପ୍ରଭୁଙ୍କର ଚରଣରେ ତାଙ୍କର ବାଲି ପଡ଼ି ତାଙ୍କର ପାଦ ଲାଗିଗଲା ଯେ ଗୁଟେ ଆଜି ପଥରଟେ, ମାନେ ସେ ଗୁଟେ ସ୍ତ୍ରୀ ହେଇପାରିଲା। ହଁ। ମୁଇଁ ତ ଗୁଟେ ମୁଦି ପିନ୍ଧିଛି। ହଁ, ସେତି। ଆରେ ମୁଦ୍ରିକାରେ ବାବୁ ଇଥି ତ ଗୁଟେ ପଥର ଲାଗିଛେ। ଆଲମା ଯଦି ମାନେ ହାତ ଛୁଇଁଲା ବେଲେ ଯଦି ତାଙ୍କର ପାଦରେ ଛୁଇଁ ହେଇଗଲା, ସେ ହେବା ଫେର ଗୁଟେ ନାଇଁ ହେଇଯିବେ। ବାବୁରେ, ସେନେ ତ ଗୁଟେ ବାହାର କଲେ ନ ଏକ। ହଁ। ଇନୁ ଯଦି ବାହାରି ପଡବା ବେଲେ ଦୁଇ। ଦୁଇ। ଆର୍ ଗୁଟେ ମୁଇଁ ହେଲେ ତ ତିନିଟା ହେଇଯିମୁ। ହାଁ? ଜଣେ ଜଣେ ମାଇଝି ବାବୁରେ, ମାଇଝି ଘର ଗୁଟେ କାଣା ଚିନ୍ତା ଥାଇସି ଜାନିଛୁ? କାଣା ଥିସି? ସବୁ ଚିନ୍ତାର ତାର ଶ୍ରେଷ୍ଠ ଚିନ୍ତା କେନ୍ଟା ଜାନିଛୁ? କେନ୍ଟା? ବାବୁରେ, ସତୀ ଚିନ୍ତା। ହଁ, ହଁ, ହଁ। ସତ୍ୟ। ବେଶ, ବେଶ। ବାବୁରେ, ସବୁ କଥା ମାଇଝି ମାନେ ପାରିଯିବେ। ସତ୍ୟ ଚିନ୍ତା କେବେ ଯାଏସନ୍। କହିଦେମି। ହଁ। ବାବୁରେ, ଆମର ଯଦି ବାପ ପର୍ସା ଘର ଅଛେ, ହେଁ, ନିଜର ବଡ ଭାଇ ଘର ନୂଆ ଯଦି ଆଜି ବାବୁରେ, ମାଇଝି ଯଦି ତୁନ ରାନ୍ଧି କରିଛେ ଦେଖବ, ଆଗୋ, ଆଜି ସେ ମୋର୍ ଦାଦା ଘର, ମୋର୍ ବୋହୂ ଆଜି ବଢିଆ ତୁନ ଟିକେ ରାନ୍ଧିଥିଲେ, ଆଜି ଯଦି ଭଲ ଲାଗଲା। ହେଁ, ଏଟା କି ମୁହଁ କରି ରହିଥିବା ନାଇଁ। ଆର ଦିନେ ତୁନ ନାଇଁ ନ, ନା ରେ, ଆଜି ତୁନ କାଁ ହେଲା ଦିନେ ରାନ୍ଧି ବଲବୁ ବେଲେ, ତୁମର ବୋହୂ ଘରଟା ଟିକେ ଖାଇବ। ମାହାଜି ପ୍ରକୃତି ସେ। ବାବୁରେ, ହେନ୍ତା ଚିନ୍ତା କରିଦେଲେ କିଏ? ସୀତା ଦେବୀ ଚିନ୍ତା କଲେ, ଆଜି ତିନି ତିନିଟା ମାହିକି ହେଇଯିବ ବୋଲେ କାହାକେ ପୁଷବେ? ହେଁ, ମତେ ତ ମାନେ ଭଗବାନ ନାଇଁ ମିଲନ, ହେ ସୁନ୍ଦରୀ ମାନଙ୍କୁ ଧରିକି ପଳେଇ ଯିବେ ବୋଇଲେ, ଆର୍ ତାରପରେ କାଣା କରିଛନ୍ ଜାନିଛ କାଁ ମୋର୍ ଧନ? କାଁ ଗୋ? ଆଗୋ 10 ପାଦ ଘୁଞ୍ଚି ଗଲେ। ଧନରେ ସେ ସ୍ଥାନେ ମୁଡ଼ିଆ ମାରିଲେ ଗୋ, ସେ ସ୍ଥାନେ ମୁଡ଼ିଆ ମାରିଲେ। ବାବୁରେ, 10 ପାଦ ଘୁଞ୍ଚି ଗଲେ ସେ ସ୍ଥାନେ ମୁଡ଼ିଆ ମାରିଲେ। ହଁ, ହଁ। ଇଟା ବାବୁରେ ଦାଣ୍ଡି ରାମାୟଣ ପ୍ରମାଣ। ହେଲେ ବାଲ୍ମୀକି ରାମାୟଣ କାଁ ବୋଲୁଛେ? କାଁ ବୋଲୁଛେ? ଆଗୋ ତହୁଁ ସେ ମୁଦ୍ରିକାକୁ ଜାନ। ଅନ୍ତେ ଖୁସି ଥିଲେ ପୁର ଗୋ, ଅନ୍ତେ ଖୁସି ଥିଲେ ପୁର। ବାବୁରେ, 10 ପାଦ ଘୁଞ୍ଚି ଗଲେ ସେ ସ୍ଥାନେ ମୁଡ଼ିଆ ମାରିଲେ ବୋଲିକି ବାବୁରେ ଦାଣ୍ଡି ରାମାୟଣ ପ୍ରମାଣ ଅଛି। ହଁ, ହଁ। ହେଲେ ବାଲ୍ମୀକି ରାମାୟଣରେ କାଣା ପ୍ରମାଣ ଅଛି? ସେ ମୁଦ୍ରିକା ଗୁଟେ କାଢିଦେଲେ, ଅଣ୍ଟାରେ ଖୁଚି ଦେଲେ, ଆର୍ ଫେର୍ ପାଦ ଛୁଇଁକରି ପ୍ରଣାମିଲେ ବୋଲି ପ୍ରମାଣ ଅଛି। ତେଣୁକରି ନାନା ମୁନିଙ୍କ ନାନା ମତ, କହନ୍ତି ଜଗନ୍ନାଥ ଦାସ। ଯେନ୍ତା ଆଜ୍ଞା ଯେନ୍ତା ଚୁମା ଯୁଡ଼େ ଦେଲ କହିଲେ, ହେନ୍ତା କଥା। ସେମାନେ କେନ୍ ପ୍ରକାର ଚୁମା, କିସ୍ତା ଚୁମା ଜାଣିଛ ତ? ହେନ୍ତା କଥା ବାବୁରେ। ହଁ। ତାପରେ କାଣା କରିଛନ୍ ଜାଣିଛ କେଁ? ଆଗୋ ସେ ହେ ମୁଦ୍ରିକାକୁ ଜାନ। ଧନରେ ଅନ୍ତେ ଖୁସି ଥିଲେ ପ୍ରଣାମ ଗୋ, ଅନ୍ତେ ଖୁସି ଥିଲେ ପ୍ରଣାମ। ଆଗୋ ପାଦ ଛୁଇଁ ଜଣାଇଲେ ପର, ଧନ ପାଦ ଛୁଇଁ ଜଣାଇଲେ ପର। ଗୀତ ଲେଖିଛନ୍ତି ପ୍ରିୟ ପର ଗୋ। ରାମ ମୋର ଗୋ, ଗେହ୍ଲେ ମୋର ଗୋ, ଧନ ମୋର। ଏଇଟା ଲେଖି ଅଛନ୍ତି ବିପିନ ପାମର। ଏ ଧନ ଲେଖି ଅଛନ୍ତି ବିପିନ ପାମର ଗୋ। ରାମ ମୋର ରେ, ଗେହ୍ଲେ ମୋର ଗୋ, ଧନ ମୋର। ଜ୍ୟୋତି। ହଁ, ହଁ। ତମେ ଯେନ୍ଟା ପଚରିଥିଲ, ହେଟା କାଁ ମୋର୍ ସିନା ବୋଲୁଛି। ହେଲା ଗୋ ବାବୁ। ହେଲା? ହଁ।